ମୋର୍ ମାଇଝିକେ ଡାକଲ କେଁ ଆଜ୍ଞା ମାନେ? ଘରକେ ଆଇଲି ଯେ ମୋର୍ ମାଇଝି ଦେଖା ଦର୍ଶନ ନି ବୁଆ। ମୋର୍ ମାଇଝି କେନେ ଗଲା ଯେ? ଏ ଛୋଟ ମଲି, କେନେ ଯାଇଛୁ ବୁଲି? ଏ ମୋର୍ ଛୋଟ ମଲି, କେନେ ଯାଇଛୁ ବୁଲି? ବୁଝଲ ଆଜ୍ଞା? ମାଇଝି ଗୁଟେ ଆନଲି ଯେ, ସେ ମାଇଝି, ମୁଇଁ ଯେନ୍ଟା ଇଚ୍ଛା କରି କରି ତାକେ ବିହା ହେଲି ବଲ, ସେ ମାଇଝି ସେଟା ମତେ ଦେଇ ବାବା। ଇମା, କାଏଁ ଏନ୍ତା କହୁଛ ଗୋ? ଭଗବାନର ଯଦି ଦୟା ଥିବା। ହାୟ ଗୋ ମାଇଝି। ଓ, କାଏଁ ହେଲା ଗୋ ମନୁ? କେତେ ଜାଗା ନେଲି, ବୁଲେ ବୁଲେ ମୁଇଁ ଥକି ଗଲି ନ ରେ। ବୁଲେ ବୁଲେ କେତେ ଯେ ଉଷ ପତର। ବୁଲେ ବୁଲେ ମୁଇଁ ଥକି ଗଲି ନ ଗୋ, କେତେ ଯେ ମଠ ମନ୍ଦିର। ବୁଝଲ ଆଜ୍ଞା? କେତେ ଉଷ ପତର ଖୁଆଲି ନା, କେତେ ମନ୍ଦିରକେ ନେଲି ନା, କେତେ ମଠକେ ବି ନେଲି ନା, ହେଲେ କିଛି କାମ ନାଇଁ। ହେଲେ ତତେ, ହେଲେ ତତେ, ହେଲେ ତତେ ନାଇଁ, ହେଲେ ତତେ ନାଇଁ ହେଉଛେ କହ କେବେ ହେମି କାବୁଆ। ହେଲେ ତତେ ନାଇଁ ହେଉଛେ ଛୁଆ। କହ କେବେ ହେମି କାବୁଆ। ଦମ୍ ଧର, ମାନି ଯାଅ, ଦମ୍ ଧର, ମାନି ଯାଅ, ହେବା ପିଲା ଛୁଆ ଗୋ। ଏଇ। ଓ। କାହିଁକି ଏତେ ଚିନ୍ତା କରୁଛ ମା? ନାଇଁ କରତି, ଚିନ୍ତା ନାଇଁ ତ ମକେ ଜାମ୍ କରିଦେଲୁ ଧନପି। ଆଜିକାଲି ସରିଛେ ବାହା। କେବେ ହେବା ତୋକେ ଛୁଆ ପିଲା ରେ? କେବେ ହେବା ଛୁଆ? ଏଇ। ଓ! କେମିତି କରିବା? କେମିତି ଚଳିବା ମା? କେନ୍ତା ସେ କରମି ରେ ବୁଆ? ମୁଁ ପଞ୍ଚାନନଙ୍କ ଉପରେ ଯେତେବେଳେ ମୁଁ ସେବା କରୁଛି, ନିହାତି ଲୋ ମା, ଆଉ ଗୋଟେ କଥା। କାଁ ହେଲା ଯେ କହନି? ଏଇ, ଅନେକ ଦିନ ହେଲା କହିବି ବୋଲି ଭାବୁଛି ଯେ ତମେ ତ କୁଆଡ଼େ କୁଆଡ଼େ ଯାଉଛ ଯେ ମୁଁ ଟିକେ ବି କହିପାରୁନି ମା। କାଁ କଥା କହେବୁ ଧନ? ମୁଁ ଗର୍ଭରେ କଣ ଅଛି ଜାଣିଛ? କାଁ ହେଲା? ମୁଁ ଗର୍ଭରେ କଣ ଅଛି ଜାଣିଛ? କହିଲେ ସିନା ଜାନମି ରେ ମାଝି। ହେ ମା। ସତେ କେଁ? ତ ଖୁସିର କଥା ହେ। ହେଟା ତ। ତମକୁ ଖୁସି ନାଇଁ ଲାଗବାର୍? ମୁଇଁ ବହୁତ ଖୁସି ଶୁନଲି ଆରୁ। ସତେ? ସତେ, ମୁଇଁ ତ ଘର ଛାଡ଼ି କରି ନାଇଁ ଯାଉଛେଁ। ହେଥିର୍ ଲାଗି ତ ଏନ୍ତା ହଉଛି। ଆର୍ ନାଇଁ ହେ ନା ରେ ଧନ, ଖୁସିର କଥା ଗୁଟେ ଶୁନାଲେ ମୋର୍ ଛାତି, ମୋର୍ ଦିଲ୍ ଭିତରେ, ହାଡ଼ ଭିତରେ ଗାର୍ଡେନ ଗାର୍ଡେନ ହେଇଗଲି। ଜାଣିଛ? ହଏ। ତମେ ଏଠୁ ଚାଲିଗଲ ବୋଲି ମତେ କେମିତି ଲାଗେ ଜାଣିଛ ନା ନାଇଁ ମା? କେନ୍ତା ଲାଗ୍ସି ଧନ ରେ? ତମେ ନା ଜମାରୁ ମତେ ଭଲ ପାଉନ, ସେଥିପାଇଁ ଛାଡ଼ିକି ଚାଲିଯାଅ, ମତେ ସେମିତି ଲାଗେ, ଜାଣିଛ ନା? ମୁଇଁ ତୋକେ ଯେତେକ ଭଲ ପାଏସି ରେ ଧନ, ଇ ମହରା ଗାଁ ଲୋକ କେବେ ଭାବି ବି ନାଇଁ ଥିବେ। ମୁଇଁ ବହୁତ ଭଲ ପାଏସି ଧନ। ସତରେ? ତୋକେ ଛାଡ଼ି କରି କେନେ ଯିବାକେ ମୋର୍ ମନ ବି ନାଇଁ ଲାଗେ। ଆଉ ତମେ ଯଦି ମତେ ଛାଡ଼ିଦେଲେ ମୁଁ କଣ କରିବି ଜାଣିଛ? କାଁ କରବୁ ମୋର୍ ଧନ? କହିବି? ହଏ। ତାହେଲେ ମନ ଧ୍ୟାନ ଦେଇକି ଶୁଣ। କହ ମୋର୍ ଧନ। ଭଲ ଯଦି ପାଉଛୁ ରେ। କେତେ ଭଲ ପାଏସି ଯେ ମୁଇଁ ଜାନିଛେଁ ଧନ। ସତରେ? ହଏ ଗୋ। ତାହେଲେ ଶୁଣ ମା। କହ। ଭଲ ଯଦି ପାଉଛୁ କେବେ ଭୁଲି ନାଇଁ ଯିବୁ। କେବେ ବି ନାଇଁ ଭୁଲେ। ପ୍ୟାର ଯଦି କରୁଛୁ କେବେ ଧୋକା ନାଇଁ ଦେବୁ। ଓ। ମୁଁ କଣ କରିବି ଜାଣିଛ? କହ ମୋର୍ ଧନ, ମୁଇଁ ଶୁଣୁଛେଁ। କିଛି ଭାବିବନି। ମୋର୍ ମାଏଝି ମକେ ଯେନ୍ଟା କହିଲେ କେନ୍ଟା ଭାବବି, ଲୋକର୍ ସାମନେ କହିଲେ ଭାବତି, ମୋର୍ ଘରେ କହୁଛୁ। ତାହେଲେ ତମେ କିଛି ବି ଭାବିବନି। ନାଇଁ, ନାଇଁ। ମାରା। ଆଚ୍ଛା। ମାରା ରେ। ଖାଇଦେବି ତନକେ ଜାଣୁଥିବୁ। ନା। ମାରା, ମାରା ରେ। ଧନ, ତୁଇ ହେନ୍ତା କଥା ନାଇଁ କହେବୁ। ତୁଇ ଯଦି ହେନ୍ତା ମରିଯିଲେ, ମହରା ଖାଇଦେମି, ମରିଯିମି ବଲସୁ ଯେ, ମୋର୍ ଜୀବନ ଚଲ୍ କରସି ରେ ଧନ। ସତରେ? ତୁଇ ମକେ କେବେ ବି ହେନ୍ତି କଥା ନାଇଁ କହେବୁ। ନାଇଁ କହେ ଗୋ, ନାଇଁ କହେ। ଆର୍ ଗୁଟେ କଥା କହେମି ବଲୁଛେଁ। କାଁ କଥା ଗୋ? ତୁଇ ଯଦି ଧନ ନାଇଁ ରାଗବୁ ବେଲେ କଥା ଗୁଟେ କହେମି। କହିବାକୁ ନା। ଏବେ ତ ମକେ ଖୁସିର ଖବର ଗୁଟେ ଶୁନେଇଲୁ। ମୁଇଁ କହେମି ଯେ ତୁଇ ମନ ଦୁଃଖ ନାଇଁ କରବୁ। ଆଲୋ ମୋର୍ ଚହଟ ମଲି। କାଁ ହେଲା ତୁମର ରସିଆ ଧନ? ମତେ ମୋର୍ ସେ ଅପା। ହଁ। ଖବର ପଠେଇଛେ ଧନ, ମୁଇଁ ଯାତି ନା କହୁଛେ। ଏଇ କଥାରେ ମତେ ଭାରି ବିରକ୍ତ ଲାଗେ ଜାଣିଛ। ସେ ତମ ବାପା କଣ କାମ ଅଛି ଯେ ତମକୁ ବାରମ୍ବାର ଡାକୁଛନ୍ତି ମା? ହଏ। ହଁ। ଦେଖ ନୁ ସୁନା, ମୋର୍ ଭଞ୍ଜା ତ ଆମର୍ ଘରେ ପଢୁଛେ। ହଁ। ତାର୍ ଭିତରେ ପାଠ ଶାଠ ପଢା ସରବା। ହେଥିର୍ ଲାଗି ମୋର୍ ବହେନ ମକେ ଖବର ଦେଇଛେ ଯେ ଯେତି କାଁ କଥା ନେ କାଁ କଥା ବୋଲୁଛେ। ସତରେ ଯିବା? ହଏ ଧନ। ଯାଉନ।